ନମସ୍କାର ଦର୍ଶକ ବନ୍ଧୁ, ଫେର୍ ଥରେ ଆପଣମାନକୁ ମୁଇଁ ସ୍ୱାଗତ କରୁଛେଁ ସୌଭାଗ୍ୟ ଟିଭି ୟୁଟ୍ୟୁବ୍ ଚ୍ୟାନେଲରେ। ଆଜିର ଆପଣମାନଙ୍କର ଲାଗି କାଲିଆ ଯୋଜନାକେ ନେଇକରି ବହୁତ ବଡ଼ ଗୁଟେ ଅପଡେଟ୍ ନେଇଛେଁ। ଯଦି ଆପଣମାନେ ଜଣେ ଚାଷୀ ଅନ୍ ଆଉ କାଲିଆ ଯୋଜନା ଟଙ୍କା ପାଉଛନ୍ ବେଲେ ଆପଣମାନେ ଇ ଅପଡେଟ୍କେ ଜାଣବାର୍ ଲାଗି ନିହାତି ଜରୁରୀ ଏ। କେନ୍ଥିନ ଲାଗିର୍ ବେଲେ ଆପଣମାନେ ଜାଣିଛନ୍, 2023 ଯାଇକରି ବର୍ତ୍ତମାନ 2024 ଆସିଗଲାନ। ଇ ନୂଆ ବରଷ ଦିନ ଯଦି ଆପଣମାନେ କାଲିଆ ଯୋଜନା ଟଙ୍କା ପାଇବାର୍କେ ଚାହୁଁଛନ୍ ବେଲେ ଆପଣମାନଙ୍କୁ କିଛି କରବାର୍କେ ପଡ଼ବା, ନାଇଁ ହେଲେ ଆପଣମାନେ କାଲିଆ ଯୋଜନା ଟଙ୍କା ଆଉ ପାଇ ନି ପାରନ୍। ତାହେଲେ ଆପଣଙ୍କୁ କାଣା କରା ପଡ଼ବା ଆରୁ ଇଟାକେ ନେଇକରି ସରକାରଙ୍କ ତରଫରୁ କାଣା ନୂଆ ଅପଡେଟ୍ ରହିଛେ ଯେ ଆପଣମାନେ ଏଇ ଭିଡିଓ ମାଧ୍ୟମରେ ପୁରା ଡିଟେଲ୍ ଜାଣିପାରବେ। ସେଥିର୍ ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ନୂଆ ଆସିଥିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇକରି ଅଲ୍ ନୋଟିଫିକେସନ୍ ଅନ୍ କରିଦଉନ୍ ଯେ ଗଭର୍ନମେଣ୍ଟର ଯାହା ବି ଅପଡେଟ୍ ଯୋଜନା ଆସବା, ଆପଣମାନେ ଏଇ ଚ୍ୟାନେଲ୍ ମାଧ୍ୟମରେ ପହଲା ଦେଖିପାରବେ। ଆପଣମାନେ ସମସ୍ତେ ଜାଣିଛନ୍ ଯେ 2024 ଯେନ୍ଟା କି ନୂଆ ବରଷ କହୁଛୁଁ, ବର୍ତ୍ତମାନ ନୂଆ ବରଷ ଆସିଯାଇଛେ। ଯଦି ଆପଣମାନେ ଇ ନୂଆ ବରଷ ଦିନ କାଲିଆ ଯୋଜନା ଟଙ୍କା ପାଇବାର୍କେ ଚାହୁଁଛନ୍ ବେଲେ ଆପଣମାନଙ୍କୁ ଦୁଇଟା ଇ-କେୱାଇସି କରବାର୍କେ ପଡ଼ବା, ଯେନ୍ଟା କି ଆପଣମାନେ ନି କରବେ ବେଲେ ଆଉ ଆଗକେ କାଲିଆ ଯୋଜନା ଟଙ୍କା ପାଇ ନି ପାରନ୍। ପହଲା ତ ଦେଖୁନ୍, ଆପଣଙ୍କର ଯେନ୍ ବ୍ୟାଙ୍କ ଆକାଉଣ୍ଟ ରହିଛେ, ଆପଣଙ୍କର ବ୍ୟାଙ୍କ ଆକାଉଣ୍ଟରେ ଆପଣଙ୍କର ଆଧାର କାର୍ଡକେ ଲିଙ୍କ କରା ପଡ଼ବା, ଯେନ୍ଟା କି ଆପଣମାନେ ଯେନ୍ ବ୍ୟାଙ୍କରେ ଆକାଉଣ୍ଟ ଖୁଲିଛନ୍, ସେ ବ୍ୟାଙ୍କକେ ଯାଇକରି ଆପଣଙ୍କର ଇ-କେୱାଇସି ଫର୍ମଟେ ସେନ ଦେବାର୍କେ ପଡ଼ବା। ସେଟା ଆପଣଙ୍କର ପହଲା କାମ ଅଛେ। ଯଦି ଆପଣମାନେ ଇଟା ନି କରୁଛନ୍ ବେଲେ କାଲିଆ ଯୋଜନା ଟଙ୍କା ଆଗକେ ଆଉ ଆପଣମାନେ ପାଇ ନି ପାରନ୍। ଆଉ ଗୁଟେ ଦେଖୁନ୍, ଆପଣଙ୍କର ଆଉ ଗୁଟେ ଇ-କେୱାଇସି କାଣା କରା ପଡ଼ବା, ଆପଣଙ୍କର ଯେନ୍ କାଲିଆ ଯୋଜନାର ଯେନ୍ ଗଭର୍ନମେଣ୍ଟ ୱେବସାଇଟ୍ ଅଛେ, ସେ ୱେବସାଇଟ୍ରେ ଆପଣମାନେ ଇଟା କରିପାରବେ। କେନ୍ତା କରି କରିପାରବେ ଯେ, ଚାଲୁନ୍ ଆପଣମାନଙ୍କୁ ମୁଁ ମୋବାଇଲ ସ୍କ୍ରିନ୍ରେ ଦେଖେଇ ଦଉଛେଁ। ପହଲା ଦେଖୁନ୍, ଆପଣମାନେ କାଣା କରବେ, ଆପଣଙ୍କର ମୋବାଇଲ କିମ୍ବା କମ୍ପ୍ୟୁଟର ଆପଣମାନେ ଯାହା ବି ବ୍ୟବହାର କରୁଥିବେ, ସେଥିର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। ଓପନ୍ କରିଦେଲା ପରେ ସେନ ଆପଣମାନେ ସର୍ଚ୍ଚ କରିଦେବେ kalia.odisha.gov.in। ଆପଣମାନେ ସର୍ଚ୍ଚ କରିଦେଲା ପରେ ଗଭର୍ନମେଣ୍ଟ ୱେବସାଇଟ୍ ଦେଖୁନ୍ ଏନ୍ତା ଓପନ୍ ହେଇଯିବା, ଯେନ୍ଟା କି ଆପଣମାନଙ୍କୁ ଇ ଭିଡିଓ ଡେସ୍କ୍ରିପସନ୍ରେ ମୁଇଁ ଲିଙ୍କ୍ ବି ଦେଇ ଦେଇଥିମି, ସେନୁ ବି ଆପଣମାନେ କ୍ଲିକ୍ କରିକରି ଇ ପେଜ୍କେ ରିଡାଇରେକ୍ଟ ଆସିପାରବେ। ଦେଖୁନ୍, ଆପଣମାନଙ୍କୁ ଏନେ ମୁଇଁ କହିଦଉଛେଁ, କାଲିଆ ଯୋଜନାର ଯେନ୍ ପହଲା ଇ-କେୱାଇସି ଯେନ୍ ଆପଣଙ୍କୁ ମୁଇଁ କହୁଥିଲି, ଦେଖୁନ୍, ଆପଣମାନେ ଯଦି କାଲିଆ ଯୋଜନାର ପହଲା ଇ-କେୱାଇସି ନି କରବେ ବେଲେ ଆପଣଙ୍କୁ ଆର୍ କାଲିଆ ଯୋଜନା ଟଙ୍କା ନି ମିଲେ। ଇନ ଯେନ୍ଟା କି ଇ ୱେବସାଇଟ୍ରେ ଡାଇରେକ୍ଟ ସରକାରଙ୍କ ତରଫରୁ ଲେଖା ହେଇଛେ। ଇନ ଆପଣଙ୍କ ଉପରେ ଯେନ୍ ସ୍କ୍ରୋଲିଂ ହଉଛେ, ସେନୁ ଲେଖା ହେଇଛେ, ଦେଖୁନ୍, ଇଟା ଆପଣମାନେ ଦେଖିପାରୁଥିବେ, ଅନଲାଇନ୍ ମାଧ୍ୟମରେ ନୂଆ ଆବେଦନ ଅଭିଯୋଗ କରିବାର ପ୍ରକ୍ରିୟା। ଆପଣଙ୍କର ଯେନ୍ମାନେ ଇଟା ଦେଖୁନ୍, ଆପଣଙ୍କର ଇ ଯେନ୍ ସ୍କ୍ରୋଲିଂ ହଉଛେ, ଲେଖା ହେଇଛେ। ଇନୁ ଦେଖୁନ୍, ଆପଣଙ୍କର ମୁଇଁ ଦେଖେଇ ଦଉଛେଁ, ପରବର୍ତ୍ତୀ କାଲିଆ ସହାୟତା ରାଶି ଆପଣଙ୍କର ଆଧାର ନମ୍ବର ସହ ସଂଯୋଗ ଥିବା ବ୍ୟାଙ୍କ ଆକାଉଣ୍ଟରେ ପ୍ରଦାନ କରାଯିବ। ଇନ ଦେଖୁନ୍, ଆପଣଙ୍କର ଏଇଟା ସ୍କ୍ରୋଲିଂ ହେଇଛେ। ତେଣୁ ଆପଣମାନେ ନିଜ ବ୍ୟାଙ୍କ ଆକାଉଣ୍ଟ ସହ ଆଧାର କାର୍ଡକୁ ସଂଯୋଗ କରିଦିଅନ୍ତୁ। ସେଥିର୍ଲାଗି ଆପଣଙ୍କୁ ମୁଇଁ ବାରମ୍ବାର ସବୁ ଭିଡିଓରେ ବି କହୁଛେଁ ଯେ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟରେ ଆଧାର କାର୍ଡକେ ଲିଙ୍କ କରିଦଉନ୍। ଯେନ୍ମାନେ କରି ନି ପାରନ୍, ଆପଣଙ୍କର ଯେନ୍ ପୋଷ୍ଟ ଅଫିସ୍ ଅଛେ, ପୋଷ୍ଟ ଅଫିସ୍କେ ଯାଇକରି ଗୁଟେ ଆକାଉଣ୍ଟ ଖୋଲିଦଉନ୍, ଆପଣଙ୍କର ଇଣ୍ଡିଆନ୍ ପୋଷ୍ଟ ପେମେଣ୍ଟ ବ୍ୟାଙ୍କ ଆକାଉଣ୍ଟଟେ ଖୋଲିଦଉନ୍। ତାପରେ ଦେଖୁନ୍, ଆପଣଙ୍କର ଯେନ୍ ଇଟା ଆପଣଙ୍କର ପହଲା ଇ-କେୱାଇସି ଗଲା, ତାର୍ ସାଙ୍ଗେ ସାଙ୍ଗେ ଆପଣଙ୍କର 2 ନମ୍ବର ଇ-କେୱାଇସି କାଣା ଅଛେ, ଇନ ଦେଖୁନ୍, ଆପଣଙ୍କର ଦେଖେଇ ଦଉଛେ ଆମେ ଆପଣଙ୍କୁ, ଉପରେ ଦେଖୁନ୍, କମ୍ପ୍ଲିଟ୍ your e-KYC ଲେଖା ହେଇଛେ। ଇନ ଦେଖୁନ୍, ଆପଣଙ୍କର କମ୍ପ୍ଲିଟ୍ your e-KYC ଯେନ୍ ଲେଖା ହେଇଛେ, ଇନ ଆପଣ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେବେ। କ୍ଲିକ୍ କରିଦେଲା ପରେ ଆଉ ଗୁଟେ ପେଜ୍ ଇନ ଆପଣଙ୍କର ଓପନ୍ ହେଇଯିବା। ଇନ ଦେଖେଇ ଦଉଛେ ଆପଣଙ୍କୁ, ମୁଇଁ କ୍ଲିକ୍ କରିଦେଲି। ସେନୁ କ୍ଲିକ୍ କରିଦେଲା ପରେ ଦେଖୁନ୍, ବ୍ରାଉଜିଂ ନଉଛେ। ବ୍ରାଉଜିଂ ନେଲା ପରେ ଆଉ ଗୁଟେ ପେଜ୍ ଦେଖୁନ୍, ଇନ ଓପନ୍ ହେଇଗଲା, ଯେନ୍ଟା କି ଆପଣମାନଙ୍କୁ ଇ ଯେନ୍ ବକ୍ସ ରହିଛେ, ଇ ବକ୍ସନ ଆପଣଙ୍କର ଆଧାର ନମ୍ବର ଦେବାର୍କେ ପଡ଼ବା। ଇଟା ଆପଣଙ୍କୁ କରବାର୍କେ ହେଲେ ଆପଣଙ୍କର ଆଧାର କାର୍ଡରେ ମୋବାଇଲ ନମ୍ବର ଲିଙ୍କ୍ ହେଇଥିବାର କଥା। ଯଦି ମୋବାଇଲ ନମ୍ବର ଲିଙ୍କ୍ ନି ହେଇ ବେଲେ ଆପଣ କରି ନି ପାରନ୍। କାଏଁଥିର୍ ଲାଗି ବେଲେ ଗୁଟେ ଓଟିପିର ଦରକାର ଅଛେ। ଇନୁ ଆପଣଙ୍କର ଆଧାର ନମ୍ବର ଦେଇଦେଲେ, ଆଧାର ନମ୍ବର ଦେଇଦେଲା ପରେ ଇନୁ ଗୁଟେ ବକ୍ସ ଅଛେ, ସେ ବକ୍ସରେ ଆପଣମାନେ ଟିକ୍ ମାର୍କ ଦେଇଦେବେ। ଇନୁ ଆପଣଙ୍କୁ ମୁଁ ଦେଖେଇ ଦଉଛେ, ଇନୁ ଆପଣ ଟିକ୍ ମାର୍କ ଦେଇଦେଲା ପରେ ଇନୁ ଦେଖୁନ୍, ତାପରେ ଯେନ୍ ଭେରିଫାଏ ଲେଖା ହେଇଛେ, ଇ ଭେରିଫାଏନ ଆପଣ କ୍ଲିକ୍ କରିଦେବେ। ଭେରିଫାଏନ କ୍ଲିକ୍ କରିଦେଲା ପରେ ଆପଣଙ୍କର ଯେନ୍ ଆଧାର କାର୍ଡରେ ରେଜିଷ୍ଟ୍ରେସନ ମୋବାଇଲ ନମ୍ବର ଅଛେ, ସେ ମୋବାଇଲ ନମ୍ବରକେ ଗୁଟେ ଓଟିପି ଆସବା। ସେ ଓଟିପି ଆପଣମାନେ ଦେଇଦେଲା ପରେ ଆପଣଙ୍କର ସକ୍ସେସଫୁଲି ହେଇଯିବା। ତାପରେ ଦେଖୁନ୍, ଯେନ୍ ଚାଷୀ ଭାଇମାନେ ନୂଆ ଆବେଦନ କରବାର୍ ଲାଗି ଚାହୁଁଥିଲେ, ସେମାନେ ଆଉ ନୂଆ ଆବେଦନ କରି ନି ପାରନ୍। କେନ୍ଥିର୍ ଲାଗି ବେଲେ ବର୍ତ୍ତମାନ ସେ ସମୟ ସରିଯାଇଛେ, ଯେନ୍ଟା କି ଲାଷ୍ଟ ଡେଟ୍ ଥିଲା 31/12/2023। ସେ ସମୟ ଆପଣମାନଙ୍କର ଲାଗି ସରିଯାଇଛେ, ଆପଣ ଆରୁ ଆବେଦନ କରି ନି ପାରନ୍। ତାର୍ ସାଙ୍ଗେ ସାଙ୍ଗେ ଯେନ୍ମାନେ ଅଭିଯୋଗ କରବାର୍ ଲାଗି ଚାହୁଁଥିଲେ, ଯେନ୍ମାନେ କାଲିଆ ଯୋଜନା ଟଙ୍କା ଥରେ କି ଦୁଇ ଥର ପାଇ ସାରିଛନ୍, ଆର୍ ସେମାନଙ୍କର ଯଦି ଭୁଲ ଭଟକା ହେଇଯାଇଥିଲା, ସେଟା ମାନେ ସଂଶୋଧନ କରବାର୍ ଲାଗି ଯେନ୍ମାନେ ଚାହୁଁଥିଲେ, ସେମାନେ ବି ଇହାଦେ କରି ନି ପାରନ୍। ଯଦି ଇଟାକେ ନେଇକରି କିଛି ଅପଡେଟ୍ ଆଇଲେ, ଆପଣମାନେ ଇ ଚ୍ୟାନେଲ୍ ମାଧ୍ୟମରେ ଜାନିପାରବେ। ସେଥିର୍ଲାଗି ଆପଣ ଏ ଚ୍ୟାନେଲ୍ ତିନ୍ ଅପଡେଟ୍ ରହିଥନ୍, ଇଟାକେ ରେଗୁଲାର ଦେଖୁଥନ୍। ତାପରେ ଦେଖୁନ୍, ଆପଣଙ୍କୁ ମୁଇଁ ଆଉ ଗୁଟେ ଅପଡେଟ୍ କହିଦଉଛେଁ। ଯଦି ଆପଣମାନେ କାଲିଆ ଯୋଜନାର ଯେନ୍ ନେକ୍ସଟ କିସ୍ତି ଯେନ୍ମାନଙ୍କୁ ମିଲବା, ତାର୍ ଲିଷ୍ଟ ଚେକ୍ କରବାର୍କେ ହେଲେ ଆପଣମାନେ କାଁ କରବେ, କେନ୍ତା କରି ଚେକ୍ କରିପାରବେ ଦେଖୁନ୍। ଇନ ଆପଣଙ୍କର ଯେନ୍ କାଲିଆ ଯୋଜନା ଯେନ୍ ୱେବସାଇଟ୍ ଅଛେ, ୱେବସାଇଟ୍ର ଯେନ୍ ଉପରେ ଯେନ୍ ଗୁଟେ ଆପଣଙ୍କର ଲାଲ୍ କଲର୍ର ଗୁଟେ ସ୍କ୍ରୋଲିଂ ହଉଛେ। ସ୍କ୍ରୋଲିଂ ହେଲା ପରେ ଉପରେ ଦେଖୁନ୍, ସାଇଡ଼୍ରେ ଥ୍ରୀ ଡଟ୍ ଅଛେ, ଆପଣଙ୍କର ଏଇ ଥ୍ରୀ ଡଟ୍ ନ ଆପଣମାନେ କ୍ଲିକ୍ କରିଦେବେ। ଥ୍ରୀ ଡଟ୍ ନ କ୍ଲିକ୍ କରିଦେଲା ପରେ ଦେଖୁନ୍, ଆଉ ଗୁଟେ ପେଜ୍ ଇନ ଓପନ୍ ହେଇଗଲା, ଯେନ୍ଟା କି ହିତାଧିକାରୀ ଲେଖା ହେଇଛେ। ଇ ହିତାଧିକାରୀ ନ ଆପଣମାନେ କ୍ଲିକ୍ କରିଦେବେ। ହିତାଧିକାରୀ ନ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମନେ ଆଉ ଗୁଟେ ପେଜ୍ ଓପନ୍ ହେଇଯିବା, ଯେନ୍ଟା କି ପହେଲା ଆପଣଙ୍କର ଡିଷ୍ଟ୍ରିକ୍ଟ ରହିଛେ, ତାପରେ ଦେଖୁନ୍ ଆପଣଙ୍କର ବ୍ଲକ୍ ରହିଛେ, ତାପରେ ଆପଣଙ୍କର GP ରହିଛେ। ଇନୁ କାଁ କରବେ, ଆପଣଙ୍କର ଯେନ୍ଟା ବି ଡିଷ୍ଟ୍ରିକ୍ଟ ସେ ଡିଷ୍ଟ୍ରିକ୍ଟଟା ଦେଇଦେବେ। ଦେଇଦେଲା ପରେ ଆପଣଙ୍କର ବ୍ଲକ୍ଟା ଦେଇଦେବେ। ଆପଣଙ୍କର ବ୍ଲକ୍ ଦେଇଦେଲା ପରେ ଆପଣଙ୍କର GP ଇନ ଦେଇଦେବେ। ଦେଇଦେଲା ପରେ ସାଇଡ଼୍ରେ ଦେଖୁନ୍, ଆପଣଙ୍କର ଭ୍ୟୁ ଲେଖା ହେଇଛେ। ଇନୁ ଦେଖୁନ୍, ଭ୍ୟୁ ଯେନ୍ ଲେଖା ହେଇଛେ, ଇ ଭ୍ୟୁ ନ ଆପଣ କ୍ଲିକ୍ କରିଦେବେ। ଭ୍ୟୁ ନ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମନେ ଆଉ ଗୁଟେ ପେଜ୍ ଓପନ୍ ହେଇଯିବା। ଦେଖୁନ୍, ଆଉ ଗୁଟେ ପେଜ୍ ଓପନ୍ ହେଇଗଲା ପରେ ପହେଲା ଅଛେ ଆପଣଙ୍କର ସ୍ମଲ୍ ଆଣ୍ଡ ମାର୍ଜିନାଲ୍ ଫାର୍ମର ଅଛେ, ତାପରେ ଆପଣଙ୍କର ଲ୍ୟାଣ୍ଡଲେସ୍ ଅଛେ। ପହେଲାଟା ହଉଛେ ଆପଣଙ୍କର ଛୋଟ ଚାଷୀ ଆର୍ ମଧ୍ୟମ ଧରଣର ଚାଷୀ, ତାପରେ ସେକେଣ୍ଡଟା ଆପଣଙ୍କର ହଉଛେ, ଇଟା ଯେନ୍ ହଉଛେ ଆପଣଙ୍କର ଭୂମିହୀନ ମାନଙ୍କରଟା, ଆର୍ ଇଟା ଆପଣଙ୍କର ଛୋଟ ଚାଷୀ ଆଉ ମଧ୍ୟମ ଧରଣର ଚାଷୀ। ଇ PDF କେ ଆପଣ ଓପନ୍ କରିଦେବେ ଆର୍ ଆପଣଙ୍କର ନାଁ ସେ ଲିଷ୍ଟରେ ଅଛେ କି ନାଇଁ ଯେ ଆପଣ ଚେକ୍ କରି କରି ଦେଖିପାରବେ। ଠିକ୍ ଅଛେ, ଆପଣମାନଙ୍କର ଲାଗିରି ଇଟା ଥିଲା କାଲିଆ ଯୋଜନାକେ ନେଇକରି ବହୁତ ବଡ଼ ଅପଡେଟ୍। ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ କମେଣ୍ଟ କରବେ। ଆଉ ଗଭର୍ନମେଣ୍ଟର ଯେକୌଣସି ନୂଆ ଯୋଜନାର ଅପଡେଟ୍ ଜାନବାର୍କେ ହେଲେ ଆପଣମାନଙ୍କୁ ଇ ଚ୍ୟାନେଲ୍କେ ରେଗୁଲାର ଦେଖୁଥିବାର୍କେ ପଡ଼ବା।